ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଇହାଦେ ଟାଇମ୍ ହେଇଗଲାନ 10:30। ଆଉ ଆଗକେ କାଣା କରମି, ଆପଣମାନଙ୍କୁ ଦେଖାମି। ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ ଟେ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟେ କରବେ। ଇହାଦେ ଛୁଆମାନକେ ସମକୁ ପଢ଼େଇ ପଠେଇଦେଲି, ଆଉ ଛୁଆମାନେ ପଢ଼ି ଗଲେ। କାଲି ଟିକେ ମତେ ଭଲ୍ ନାଇଁ ଲାଗୁଥାଇ, ମୋର୍ ଦା ଟିକେ ଆକ୍ସିଡେଣ୍ଟ ହେଇଯାଇଛନ୍। ମୁଇଁ ଯେନ୍ କହୁଥିଲି ମୋର୍ ମା'ଘରକେ ଆସିଛେଁ ବୋଲିକରି, ଆଉ ସେନ୍କେ ଯାଇଥିଲି ଆଉ ଆସି ସାରିଲି ଆଉ ଜଣାଗଲା ଯେ ମୋର୍ ଭାଉଜ ଫିର୍ ଫୋନ୍ କଲେ ତ ମୋର୍ ଦା ଗାଡ଼ିରେ ଆକ୍ସିଡେଣ୍ଟ ହେଇଯାଇଛନ୍ ବୋଲି। ମତେ ହେଥିରେ ଟିକେ କାଲି ମୋର୍ ମନ୍ ଟିକେ ଭଲ୍ ନାଇଁ ଥାଇ, ହେଥିଲାଗି ଭିଡ଼ିଓକେ କାଲି ଆଉ ନାଇଁ ଦେଖିଛି। ଆଗକେ ଇହାଦେ କାଣା ଆଉ କରୁଛେଁ ଯେ ବତଉଛେଁ, ଦେଖଉଛେଁ ଆପଣଙ୍କୁ ମୋର୍ ଚ୍ୟାନେଲ୍ରେ। ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଲାଇକ୍ ଟେ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟେ କରବେ। ଆପଣଙ୍କର ହିଁ ସପୋର୍ଟରେ ମୁଇଁ ସବୁ କିଛି କରିପାରମି ଆଗକେ। ଆଜି ସକାଲେ କାକରା ପିଠା ବନା ହେଇଥିଲା, ଦେଖୁନ୍। ଆଜି ଏକାଦଶୀ ହେ ତ, ସେଥିର୍ଲାଗି କାକରା ପିଠାଟା ବନେଇଥିଲୁ। ଟିକେ ପୁରୀ ତରକାରୀ ଆଉ କାକରା ପିଠା ବନେଇ ଦେଇଛେ, ତାପନେ ଖାଇବେ। ଏ ବନା ହେଇଛେ। ଆମର୍ ରନ୍ଧାବଢ଼ାରେ ଇହାଦେ ଏଇଟା ଆମିଲ୍ ହଉଛେ। ଆମିଲ୍ ଟିକେ ରାନ୍ଧମା ବେଲେ ଘରର୍ ଲୁକ୍କେ ବୋଲେ ଆମିଲ୍ ଟିକେ ରାନ୍ଧି ଦଉଛେ। ଆଉ ଇଆଡ଼େ ଏଇଟା ହିଟରରେ ବସେଇ ଦେଇଛେ ଝୁଲିର୍ ବେସର। ଏଇଟା ବେସର ବସେଇଛେ। ଏଇଟା ଝୁଲିର୍ ସିଝେଇ ସୁଝା କରି ପୁରା ଥୋଇ ଦେଇଛେ। ଇହାଦେ ଟିକେ ଆମିଲ୍ ପରଝି ଦେମି। ନି ପରଝିବାର୍ ତେଲ୍ ଆଉ ଡାଏଲ୍ ଟିକେ ବି। କାହା କାହାକେ ଆମିଲ୍ ପସନ୍ଦ ଲାଗ୍ସି ଯେ କହେବେ। ମତେ ତ ଆମିଲ୍ ପସନ୍ଦ ଲାଗେନି, ହଁ, ଡାଏଲ୍ ଭାତ୍ ଖାଲି ମତେ ଭଲ୍ ଲାଗ୍ସି। ଏସିଡ୍ ହେଇଯାଉଛେ ସବୁ, ଆମିଲ୍ ବାଲା କାଣା ଖାଏବ? ଏଇଟା ବେସାର ବସିଛି। ବେସାର ଆଉ ଟିକେ ହେବା ତ ଢାପି ଦେଇଥିସି। ଘର ଆଡ଼େ ଟିକେ ଦେଖେଇଦେମି, ଚାଲୁନ୍। ତାପରେ କୋଲକାତା ଆଇଥିଲେ ତ କେତେଟେ ସାମାନ ଆନି ଦେଇଛନ୍ ଆମର୍ ନିନି ଲାଗି। ଆଉ ସେ ଆମର୍ ବଡ଼ ନିନି ମାନେ ମୋର୍ ଝିଆରୀ ଲାଗି ବି ଦେଖୁନ୍ ପୁତଲି। ଆମର୍ ବାରିଆଡ଼େ କେତେ ଇଟା ହେଇଛେ, କେତେ କପଡ଼ା ଶୁଖୁଥିସି ଆମର୍ ଦୁଆରେ। ଦେଖ, ସମସ୍ତେ ଶୁଖେଇ ବି ଆଏସନ୍। ତୁମର୍ ଏନେ ତାର୍ ବାନ୍ଧି ଦେଇଥିସୁଁ ବେଲେ ସମସ୍ତେ ଶୁଖାମୁ ବୋଲିକିରି ଆଏସନ୍। ଶୁଖାସନ୍ ବି, ଇଟା ଶୁଖେଇ ହେଇଛନ୍। ଆମର୍ ଇଟା କଦଲୀ ଗଛ୍ ବାଖେ ଅଛେ ସବୁଆଡ଼େ। ଦେଖୁନ୍, ଆଜି ବରଗଡ଼ରୁ ମୋର୍ ନିନିଟା ଆସିଛନ୍। ମୋର୍ ନିନି ଘରେ ବରଗଡ଼ରେ ରହେସନ୍। ଆଜି ଆସିଛନ୍, ଜନ୍ମାଷ୍ଟମୀକେ ଆଇଲେ ମୋର୍ ନିନି ରହେବେ। ମୋର୍ ବେଟି, ଇଟା ମୋର୍ ସୁନା ବେଟି ଏ, ଇଟା ମୋର୍ ଗେଲି ବେଟି ଏ, ଦୁହି ଲୁକ ମୋର୍ ସୁନା ମାନେ। ଇହାଦେ ଗାଧି ଗୁଧା କରି ଆସିଛେଁ ମୁଇଁ, କେନାଲ୍କେ ଯାଇଥିଲି। ଆସ। ଏନେ ଖେଲି ଦିଅ ଟିକେ ବେଟା। ଦୁହି ଲୁକ କେତେ ଉତ୍ପାତ ହେସନ୍। ମୋର୍ ନିନି ମାନେ କେତେ ଉତ୍ପାତ ହେସନ୍, ଖେଲୁଥିସନ୍ ସବୁବେଲେ। ଇହାଦେ ସନ୍ଧ୍ୟା ଟିକେ ଦେମି। ଦେଖୁଛନ୍ କେତେ ଉତ୍ପାତ ହଉଥିସନ୍ ଦୁହି ଲୁକ। ସାଙ୍ଗ ନି ହେଲେ ଛାଡ଼ନ୍ ନି, ପୁରା ସାଙ୍ଗ ହେଇଯିବେ ବୋଲେ। ଚାଲୁନ୍ ଇହାଦେ ସନ୍ଧ୍ୟା ଟିକେ ଦେମା। ଭିଡ଼ିଓ ଯଦି ଭଲ୍ ଲାଗ୍ବା ବୋଲେ ଲାଇକ୍ ଟେ କରବ, ସବସ୍କ୍ରାଇବ୍ ଟେ କରବ। ଇହାଦେ ଟାଇମ୍ ହେଇଗଲାନ ସନ୍ଧ୍ୟାର 6:30। ଆଉ ଆମର୍ ନିନି ଆସିଥିଲେ, ପଲାଲେ। ଇହାଦେ ସନ୍ଧ୍ୟା ଦେଇ ସାରିଲି ମୁଇଁ। ତାପରେ ରାତିରେ ତ ଆମେ ବେଶୀ ରନ୍ଧା ରନ୍ଧି କିଛି ନାଇଁ କରୁ। ରୁଟି ରୁଟା କାଣା ଟିକେ କରିଦେସୁଁ, ନାହେଲେ ପଖାଲ୍ ବି କିଏ ଖାଇଦେସନ୍। ରାତିର ଖାନା ଆମର୍ ବେଶୀ ନାଇଁ, ଖାଲି ଦିନ ବେଲା ଯାହା ଯେନ୍ ରନ୍ଧା ରୁନ୍ଧି ବେଶୀ କରି ହେସି। ଆଉ ଇହାଦେ ତ ନି କାମ୍ ହେତ୍କି ପଡ଼େ। ଭିଡ଼ିଓ ଯଦି ଭଲ୍ ଲାଗ୍ବା ବୋଲେ ସବସ୍କ୍ରାଇବ୍ ଟିକେ କରବ ମୋର୍ ଚ୍ୟାନେଲ୍କେ। ସବୁଦିନ ରୁଟିନ୍ ମୋର୍ କାଣା କାଣା ଘରେ କରୁଛେଁ, ମୁଇଁ ସବୁଦିନ ତେରେ କହେମି। ଯୋଉ ତଲ୍କେ ଇହାଦେ ଯିମା, ଏଟା ଉପରକେ ସନ୍ଧ୍ୟା ଦେଇଥିଲି। ଆଉ ତଲକେ ଯିମି ଯାଉଛେଁ, ରନ୍ଧା ବଢ଼ା ଟିକେ ଜାଣା ତେହେର୍ କରବାର୍ କଥା କରିଦେମି ଗଲେ।